ହାଇ ଫ୍ରେଣ୍ଡ, ତ ଇଟା ଆମେ ଯାଇଥିଲୁ ଦାରିଙ୍ଗବାଡ଼ି ପ୍ରୋଗ୍ରାମରେ, ଯେନ୍ଟା କି ଅଚାନକ ପ୍ରୋଗ୍ରାମ ହେଇଥିଲା। ଆଉ ମ୍ୟାଡ଼ାମ୍ ମତେ ଫୋନ୍ କରି କହିଥିଲେ, ଆର୍ ଆମେ ଇଟା ପହଞ୍ଚିଗଲୁ ଦାରିଙ୍ଗବାଡ଼ି। ରାସ୍ତାର ଭିଡ଼ିଓ ମୁଇଁ କରି ନାଇଁ ପାରିଥି, କାଁ କରି ବେଲେ ଆମେ ରାତି ବାହାରିଥିଲୁ ସେନୁ। ପହଞ୍ଚିନୁ ଯେନ୍ତା ଏଇଟା ଶାଲ୍ କମଲ୍ ଉଡ଼ି ଉଡ଼ା କରି ଆମେ ଶୁଇ ପଡ଼ଲୁ। ତାପରେ ଏଥର ଏଇଟା ପଛେ ନାସ୍ତା ଆମକୁ ଦେଲେ, ଆଉ ଇଟା ଉପରକେ ଗନୁ, ସେନୁ ତ ବହୁତ ଶୀତ୍ କରୁଥିଲା। ଆଉ ସେନୁ ଗନୁ ଆରୁ ନାସ୍ତା ଖାଏନୁ। ଆମେ ଇଟା ଯାଇଥିନୁ ଜାନୁଆରୀ 26 ତାରିଖ ଦିନ, ତ ସେନୁ ବି ଇଟା ମନଉଥିଲେ ଜାନୁଆରୀ 26। ସବୁଆଡ଼େ ଟିକେ ବୁଲନୁ, ଦେଖି ଦୁଖା କରି ଆମେ ତାପରେ ବାହାରି ଗନୁ ଦାରିଙ୍ଗବାଡ଼ିର ଜାଗା ମାନେ ବୁଲବାର୍ ଲାଗି। ତାପରେ ମ୍ୟାଡ଼ାମ୍, ତ ଏଇଟା ଆମର୍ ମ୍ୟାଡ଼ାମ୍ ଆନ୍, ତାପରେ ଏଇଟା ହାଇ କଲେ, ତାପରେ ଆମେ ଏଇଟା ବାହାରି ଗନୁ ଟ୍ରାଭେଲର୍ ଯିବାର୍ ଲାଗି, ଜାଗା ମାନେ ବୁଲବାର୍ ଲାଗି। ତାପରେ ଏଇଟା ବାହାରେ ଦେଖୁନ୍, ବହୁତ ସୁନ୍ଦର ଲାଗୁଥିଲା, ଖରା ହଉଥିଲା, ହେତେ ଶୀତ୍ ନାଇଁ କରୁଥାଏ ହେତେବେଲେ। ତାପରେ ଏଇଟା ଆମେ ସବୁଆଡ଼େ ବୁଲବାର୍ ଲାଗି ପଲେଇ ଗନୁ, ଜାଗା ମାନେ ବହୁତ ସୁନ୍ଦର ସୁନ୍ଦର ଦିଶୁଥିଲା। ତାପରେ ଆମେ ଗୁଟେ ୱାଟରଫଲ୍ ନିକେ ଯାଇଥିନୁ, ଯେନ୍ଟା ତାର୍ ନାଁ ରେନବୋ ୱାଟରଫଲ୍ ଥିଲା। ଆର୍ ସେନୁ ହଲ୍ଦି ବିକୁଥିଲେ ଏଇଟା 1.5 କେଜିକେ 50 ଟଙ୍କା, ବହୁତ ଶସ୍ତା ଥିଲା ବେଲେ ମୁଇଁ ବି ସେନୁ ଆନି। ଏଇଟା ଗୁଟେ ନ ଦୁକାନ ଥିଲା ବେଲେ, ତାପରେ ଏଇଟା ସେନୁ ଆମେ ଘିନି ଘୁନା କରି ଖାନା ପିନା କଲୁ। ତାପରେ ଆମେ ଏଇଟା ତଲକେ ଦେଖି ଯିବାର୍ ଲାଗି ଗଲୁ। ତଲେ ଏଇଟା ଦେଖୁଥିବ ପାଏନ୍ କେନ୍ତା ଏଇଟା ବନ୍ଧା ହେଇଥିଲା। ତାପରେ ଏଇଟା ଆମେ ପାହାଡ଼ ଉପର ବାଗିର ଥିଲା, ସେନକେ ଏଇଟା ଚଘଲୁ। ଆଉ ସେନକେ ଗଲୁ, ବହୁତ ସୁନ୍ଦର ଦିଶୁଥିଲା ଜାଗାଟା। ସବ୍ ସେନୁ ଯାଇକରି ଫଟୋ ଫୁଟା ହେଇ ବସଲେ, ଆମେ ବୋଲି ହେଲୁ। ଆଉ ତାପରେ ଏଥର ସେନୁ ସାର୍ ମ୍ୟାଡ଼ାମ୍ ରହିଲେ, ଆସ ଯିମା ଜଲ୍ଦି ବୋଲିକରି ବେଲେ ସେନୁ ତାପରେ ଏଇଟା ଆମେ ବାହାରି କରି ପଲେଇ ଗଲୁ। ବହୁତ ବେଲ୍ ହେଇଯାଇଥିଲାନ। ତାପରେ ପହଞ୍ଚିନୁ ଯେନ୍ ଜାଗାନୁ ଏଇଟା ଖାଇବାର୍କେ ଦଉଥିଲେ, ସେ ଡାନ୍ସ ପ୍ରୋଗ୍ରାମ୍ ଯେନ୍ ହେବାର୍ ଥିଲା, ତ ସେନକେ ଯାଇକରି ଏଇଟା ଆମେ ଭାତ୍, ଦାଲମା, ତରକାରୀ ଦେଲେ, ଖାଇଲୁ। ଆର୍ ତାକର୍ ଏଇଟା ସ୍ଥାପନ କରୁଥିଲେ ମହାପ୍ରଭୁ ଜଗନ୍ନାଥ, ବଳଭଦ୍ର, ସୁଭଦ୍ରାକୁ, ସେଟା ଟିକେ ଦେଖିକରି ଆମେ ରାତି ଏଇଟା ପ୍ରୋଗ୍ରାମ୍ ଲାଗି ବାହାରି ଗଲୁ। ଏଇଟା ଆମର୍ ସାର୍ ଆନ୍, ଆର୍ ସେ ବି ବାହାରି ସାରିଥିଲେନ, ଆଉ ଏଇଟା ହାଇ କରିଦେଲେ। ତାପରେ ଆମେ ଏଇଟା ସବ୍ ବସିକରି ଯେନ ଡାନ୍ସ ପ୍ରୋଗ୍ରାମ୍ ଥିଲା, ସେନକେ ଆମେ ଏଇଟା ପହଞ୍ଚି ଗଲୁ। ପୁରା ଆମର ଲେଟ୍ରେ ପୁରା ପ୍ରୋଗ୍ରାମ୍ ଥିଲା, ସବ୍ ପୁରା ହାଇ ହୁଆ ମାରି ବଉଥିଲେ। ଶୀତ୍ ଯେ ପ୍ରବଳ, ପୁରା ବହୁତ ଶୀତ୍ କରୁଥିଲା। ଆଉ ଏଇଟା ବୀର ମହାରାଜପୁରନୁ ଏଇଟା ଡଣ୍ ପାର୍ଟିଟେ ଆସିଥିଲେ। ତାପରେ ଏଇଟା ଗୁଟେ ମାଇକିକେ ପୁରା ଡଣରେ ପୁରା ବରୁଆ ଆସି ଯାଉଥିଲା। ତାପରେ ଏଇଟା ଆମର ଡାନ୍ସ ପ୍ରୋଗ୍ରାମ୍ ସଇଲା, ଆଉ ଆମେ ଏଇଟା ଖାଇବାର୍ ଲାଗି ପଲେଇ ଗଲୁ। ଆମର ଡାନ୍ସ ପ୍ରୋଗ୍ରାମ୍ ସଇଲା ବେଲେ 1 ବଜି ଯାଇଥିଲା। ତାପରେ ଆମେ ଯେନ୍ ଜାଗାନୁ ରହୁଥିଲୁ, ସେନକେ ଯାଇକରି ଆମର ପଲଟା ପୁଲଟି କରି କରି ସାମାନ ପାତି ଧରିକରି ଆମେ ବାହାରି ଗଲୁ ଆମର୍ ଘରକେ ଯିବାର୍ ଲାଗି। ତ ଏଇଟା ବାଟର ରାସ୍ତା। ଆଉ ଭିଡ଼ିଓ ଏତ୍କି ରହେଲା। ଆପଣଙ୍କୁ ଭଲ୍ ଲାଗିଥିଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଜରୁର କରିବେ। ଫିର୍ ମିଲମା ନ୍ୟୁ।